ଆପଣମାନେ ଭାବୁଥିବେ ଏତେ ସୁନ୍ଦର ଜାଗା କେନ ଅଛେ, ଜାଗାର ନାଁ କହିଲେ ଆମେ ବୁଲି ବୁଲା ଯାଏତୁଁ। ରହ ରହ, ଲାଷ୍ଟ ତକ୍ ଦେଖିଲେ ସିନେ ଜାନବ। ଜୟ ଗନ୍ଧମାର୍ଦ୍ଦନ, ସବକେ ମୋର୍ ଜୁହାର। ଆପଣ ଦେଖୁଛନ୍ ଆପଣର ନିଜର ଚ୍ୟାନେଲ ଜେ ପ୍ରିନ୍ସ ବ୍ଲଗ। ଯେନ୍ତା ଆପଣ ମନକେ ଜନା ଅଛେ, ମୁଇଁ ଆର୍ ମୋର୍ ପିଲା ପ୍ରେମ ମେହେର ତାର୍ ନୂଆ ଆଲବମ ଲାଗି ଆମେ ଭଲ୍ ଭଲ୍ ଲୋକେସନ ଖୋଜୁଛୁଁ। ତ ଏଜକା ଆମେ ପଲେଇ ଆସିଛୁ ବାମନୀ ଗାଁ ଆଡ଼େ। ଦେଖି ପାରୁଥିବ ଆକାଶେ ଯେନ୍ ବାଦଲ ହେଇଛେ, ଏତେ ସୁନ୍ଦର ଲାଗୁଛେ ଯେ ନି କହନ। ଗାଁକେ ଆସିକରି ଦେଖିନି କି ଏଇ ଛୁଆମାନେ ଯେନ୍ ବଲ୍ ଖେଲ୍ ଖେଲୁଥିଲେ, ମତେ ବି ମୋର୍ ବଚପନ ୟାଦ ଆସିଗଲା। ଇ ଜେନେରେସନର ଛୁଆମାନେ ଘରେ ବସିକିନା ଫ୍ରି ଫାୟାର ଖେଲଲା ଲୋକମାନେ କିଛି ନି ଜାନି ପାରନ୍। ତ ଇଟା ହଉଛନ୍ ଆମର୍ ସୁରେନ ଭାଇ, ଆମକୁ ନୂଆ ନୂଆ ଜାଗା ଦେଖେଇ ନେମି ବୋଲି କହୁଛନ୍। ତ ସୁରେନ ଭାଇ, ଆମକୁ କେନ୍ ଜାଗା ବୁଲେଇ ନେବ ଇଟା? ଚାଲ ଦା, ଆମର୍ ଖୁନାସାଲ ତୁମକୁ ବୁଲେଇ ନେମି। ଏଜ୍ ଇ ଗାଁ ଆସିକରି ଜନା ପଡୁଛେ ଯେ ଲୋକମାନେ କାଁ ଯେ କି ସହର ଛାଡ଼ି କରି ଗାଁକେ ଆସବାର୍ ଲାଗି ପସନ୍ଦ କରୁଛନ୍। ଆର୍ ପ୍ରାକୃତିକ ସୌନ୍ଦର୍ଯ୍ୟ, ପ୍ରାକୃତିକ ପରିବେଶ ଆର୍ ଚଢ଼େଇ ମାନଙ୍କର ଚୁଁ ଚୁଁ ଶୁନିକରି ରହି ଯାଉଛନ୍। ଏବେ ଜାନି ପାରୁଛେଁ, ହେଥିର୍ ଲାଗି ମୋର୍ ପିଲା ପ୍ରେମ ମେହେର ଭୁବନେଶ୍ୱର କଟକର କଂକ୍ରିଟର ସୁନ୍ଦରତାକେ ଛାଡ଼ି କରି ନେଚୁରାଲ ପ୍ରାକୃତିକ ସୌନ୍ଦର୍ଯ୍ୟତା ଦେଖାମି ବୋଲି ଭାବୁଛେ। ତ ଦେଖି ପାରୁଥିବ, ଏଇଟା ହଉଛେ ସୁରମା କୁଦାନ। ଯେତେବେଲେ ବାଲକୋ କମ୍ପାନୀ ଥିଲା 80 ଦଶକରେ, ସେତେବେଲେ ଏଇଟା କୁଡ଼ିଥିଲା। ବାମନୀ ଗାଁରୁ ଖାଲି 1 କିଲୋମିଟର ଗନ୍ଧମାର୍ଦ୍ଦନ ପର୍ବତରେ ରହିଛେ ଆମର୍ ଖନାଶାଲ, ଯେନ୍ଟା କି ପୂଜା ପାଏସନ୍ ଇନ ଆମର୍ ଆଦିବାସୀ ଦେବତା ଭୀମା ବୁଢ଼ା। ସୁରେନ ଭାଇ ମୁଇଁ ଜାଗା ଦେଖୁଛେଁ ବୋଲି ଆଗାଡ଼େ ଆଗାଡ଼େ ଯାଉଛେ, ତମର ହରଶଙ୍କର ଜଲ ମହାଦେବ ନ ଗଲେ ତମେ ଦେଖାବ ବୋଲଛେ। ଇ ଜାଗାରେ ଲୋକମାନଙ୍କର ସମାଗମ ନି ହେବାର୍ ବୋଲି କେତେ ସୁନ୍ଦର, କେତେ ନେଚୁରାଲ, କେତେ ପ୍ରାକୃତିକ ଲାଗୁଛେ। କିନ୍ତୁ ଯେନ୍ ଜାଗାରେ ଲୋକ୍ ପଶି ଗଲେ ସେନ ଅଲିଆ ଆବର୍ଜନା ପ୍ଲାଷ୍ଟିକ ପଡ଼ି ରହିଯାଏସି ଆଉର୍ ପରିବେଶକେ ଦୂଷିତ କରସି। ଆଉ ଇନ ଆସଲେ ମିନି ପାର୍କ ଏନ୍ତା ବନା ଯାଇଛେ, ଭାରତ ମାନଚିତ୍ର ଅଛେ, ଆମର୍ ଖନାଶାଲ ଲେଖା ହେଇଛେ, ଆର୍ ତଥାଗତ ବୁଦ୍ଧଙ୍କର ପ୍ରତିମୂର୍ତ୍ତି ଅଛେ। ଆଉ ମତେ ତ ଜାନିଛ, ମୁଇଁ 5 ଫୁଟିଆ ଲୋକ୍ ହେ, ଆମ୍ ଗଛଟେ ଥିଲା ଯେ ମୁଇଁ ଉଲେ ଉଲା ଦେଖନି, ଭେଲ୍ ଡେଙ୍ଗା ଡୁଙ୍ଗି ହେମି କେଁ ବୋଲି। ତାପରେ ଆମର୍ ସୁରେନ ଭାଇ କହିଲେ କି ଉପରେ ଭଲ୍ ଭଲ୍ ୱାଟରଫଲ୍ ମାନେ ଅଛେ, ତ ଆମେ କହିନୁ ଚାଲ ଆସିଛୁଁ ଏତେ ଦୂର ବେଲେ ଦେଖିଦେମୁ। ଆର୍ ଗଲା ରାସ୍ତାରେ ଇଟା ପରେ ଭୀମା ବୁଢ଼ାର ପ୍ରତିମୂର୍ତ୍ତି ହେ, ତ ମୁଡ଼ିଆଟେ ମାରନି ଆଉ ଆଗକେ ମୁଇଁ ବଢ଼ିଗନି। ଗଲା ରାସ୍ତାରେ ମତେ ଦେଖବାର୍ ଲାଗି କାଣା ମିଲଲା ଦେଖ, ହାତୀ ଗୁହୁଁ, ଯେନ୍ଟା କି ଆପଣ ମାନେ ଶୁନିଥିବେ କି ବ୍ରାହ୍ମଣୀ ଗାଁରେ ତିନିଟା ଲୋକକେ ହାତୀ ମାରି ଦେଇଥିଲା ଯେ ବିଲି ଯାଇଥିଲେ, ତ ଆମକୁ ବି ଟିକେ ଟିକେ ଡର ଲାଗି ବସଲାନ। ଆଉ ଏନ୍ତା ପରିବେଶ ଦେଖବାର୍ ଲାଗି ଲୋକମାନେ ହିମାଚଲ ପ୍ରଦେଶ, ଉତ୍ତରାଖଣ୍ଡ ଯାଉଛନ୍, କିନ୍ତୁ ଆମର୍ କୋସଲାଞ୍ଚଲ ଗନ୍ଧମାର୍ଦ୍ଦନରେ ଏନ୍ତା ଏନ୍ତା ଜାଗା ମାନେ ଅଛେ ଯେ ଆପଣ ମାନେ ବିଲିଭ ନି କରିପାରନ୍। ଯେତେବେଲେ ମୁଇଁ ଭୁବନେଶ୍ୱର, ଦିଲ୍ଲୀରେ ରହୁଥିନି, ଇ ଝିଟା ପାଏନ୍ ଗାଧି ଗାଧି ମୁଇଁ ବିତବିତା ହେଇଯାଇଥିନି। ସେଥିର୍ ଲାଗି ଯେତେବେଲେ ଗାଁକେ ଆସି ଝରନ୍ ପାଏନ୍କେ ଦେଖିଲେ ଚାରି ଥର ପାଞ୍ଚ ଥର ଲେଖା ଗାଧି ଦେସି। ଏନ୍ତା ସୁନ୍ଦର ଜାଗା, ଏନ୍ତା ସୁନ୍ଦର ପରିବେଶକେ ଛାଡ଼ି କରି ଯିବାର୍ ଲାଗି ଇଚ୍ଛା ନି ଲାଗବାର୍, କିନ୍ତୁ କାଁ କର୍ମା, ଯିବାର୍ କେ ଏକା ପଡ଼ବା। କାଁ ଯେ କି ଦୁନିଆର ଗୁଟେ ନିରାଟ ସତ୍ୟ ଅଛେ, ଯେ ଜନମ ନେଇଛେ ବେଲେ ସେଟାକେ ଦିହିଁ ଛାଡ଼ବାର୍ କେ ଏକା ପଡ଼ବା। ସେଥିର୍ ଲାଗି ଭେଟ୍ ପଡ଼ମା ଆର୍ ଗୁଟେ ନୂଆ ଭିଡିଓକେ। ସାୟୋନାରା।